ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିକା ସକାଲୁ ସକାଲୁ ମୋର୍ ମର୍ଣ୍ଣିଂ ଟାଇମ୍‌ର କାମ ଆରମ୍ଭ ହେଇଗଲାନ, ଯେନ୍ଟା କି ସକାଲୁ ମୁଇଁ ଗାଧି ଗୁଧା କରି ସାରିଲି। ଆଉ ଏଇଟା ଦେଖୁନ୍, ଆଜ୍ କପଡ଼ା ଲତା ବହୁତ, ଯେନ୍ କାଲି ନାଇଁ କହୁଥିଲି କେଁ, ସବୁ ଶାଢ଼ୀ ଯେନ୍ ଯେନ୍ଟା ନେଇଥିଲି ମା ଘରକେ ନେଇକେ, ଆଜିକା ସବୁ ଏଇଟା କାଚୁଛେଁ, କାଚିକରି ସୁଖାମି। ଆଉ ଦିନେ ତାର ଏଇଟା ରିଭାଇଭ୍ ଦେମି ଭାବଲି, ଦିନକ ଦିନେ ଥିଲା ଏତ୍ତା ମୁଇଁ କହିଲି ଆଉ ନାଇଁ ଦିନ, ବାକି ଫେର୍ ଦିନେ ମତେ ଦେବାର୍‌କେ ପଡ଼ବା। ତ ଏଇଟା ଦେଖୁନ୍, କପଡ଼ା ଲତା ମୁଇଁ ଯାହା କାଚିଥିଲି ନେଇକେ ସବୁ ଇହାଦେ ସୁଖେଇ ସୁଖା ନେମି। ଆଜିର ମର୍ଣ୍ଣିଂ ଟାଇମ୍‌ଟା ବହୁତ ଭଲ ଲାଗୁଛେ, ପୁରା ଥଣ୍ଡା ଥଣ୍ଡା ହାୱା ଦଉଛେ, କିନ୍ତୁ ବଢ଼ିଆ ଲାଗୁଛେ। କାଲି ଆଉ ବର୍ଷା ହେଲା ଇନୁ, ବହୁତଟେ ବର୍ଷା ହେଲା ବେଲେ ଆଜି ସକାଲୁ ବହୁତ ଭଲ ଲାଗୁଛେ, ପୁରା ଥଣ୍ଡା ଲାଗୁଛେ। ନାଇଁ ହେଲେ ଯେନ୍ ଗରମ ହଉଛେ ଯେ ପୁରା ନା କହୁନ, ପୁରା ଜୀବନ ବି ଆନା ବାଞ୍ଚେ ମତେ ଲାଗୁଛେ। ଏଇଟା ଦେଖୁନ୍, ମୋର୍ ପେଚୁଆଲ ଶାଢ଼ୀଟେ, ଯେନ୍ଟା କି ଆମେ SHG group ଲାଗି, ସବୁ ମେମ୍ବର ଲାଗି ପୁରା ଇ ଶାଢ଼ୀ ଏକା ଅର୍ଡ଼ର କରିଥିଲୁ। ଆଉ ଏଇଟା ଦେଖ, ଅନଲାଇନ୍ ମୁଇଁ ମଗେଇଥିଲି, ଆଉ ଶାଢ଼ୀଟା ନିକେ ବହୁତ ହି ବଢ଼ିଆ ବାହାରିଥିଲା, ଆଉ ସମସ୍ତଙ୍କର ପସନ୍ଦ ଥିଲା, ବଢ଼ିଆ ଲାଗୁଥିଲା। ଯେ କାଁ କରିବେ, ହେତେବେଲେ ହେଭି ରେଟ୍ ଥିଲା, ଇହାଦେ ବହୁତ ଶସ୍ତା ହେଇଗଲାନ, 2000 ଟଙ୍କା ହେଇଗଲାନ। ଆମେ ଘିନିଥିଲୁ 3100କେ, ବହୁତ ରେଟ୍ ଦେଇକିରି ଘିନିଥିଲୁ ହେ ଟାଇମ୍‌କେ, ଯେନ୍ଟା ପହଲା ପହଲା ଅର୍ଡ଼ର କରିଥିଲୁ କିନି, ଫାଷ୍ଟ ଯେତେବେଲେ ପେଚୁଆଲ ମିଲୁଥିଲା, ହେତେବେଲେ ମୁଇଁ ଅର୍ଡ଼ର କରିଥିଲି। ଆଉ ଇ ସମ୍ବଲପୁରୀ ଶାଢ଼ୀଟା ହଉଛେ ମୋର୍ ଦିଅରର୍ ବିହା ବେଲେ ମୋର୍ ଲାଗି ଘରର୍ ଲୋକ୍ ଘିନି ନେଇଥିଲେ। ଇ ଶାଢ଼ୀଟା ବି ମତେ କେତନି ପସନ୍ଦ ଲାଗ୍ସି, କଲର୍ ବି ଏଥିରେ ବହୁତ ବଢ଼ିଆ ଅଛେ। ଆଉ ଏଥିରେ ବ୍ଲାଉଜ୍ ପିସ୍‌ଟା ନାଇଁ ବାହାରି, ତ ଏଥିରେ ଏକ୍ସଟ୍ରା ବ୍ଲାଉଜ୍ ମୁଇଁ ବନେଇଥିଲି। ଆଉ ଇହାଦେ ଲେକିନ୍ ଇ ଧଡ଼ିର ପୁରା ସେମ୍ ବ୍ଲାଉଜ୍ କପଡ଼ା ମିଲଲାନ, ତ ମୁଇଁ ଗୁଟେ ଘିନି ପକାମି। ଆଜିକା କପଡ଼ା ଶୁଖାବାର୍ ଲାଗି ବିଲକୁଲ ବି ଜାଗା ନାଇଁ ହୁଏ ମତେ ଲାଗଲାନ, ତ ଶାଢ଼ୀ ନୁ ସବୁ ପୁରି ଗଲାନ। ଆମର୍ ସାନ୍‌ଟା ବି ଆଜିକା ବହୁତଟେ କପଡ଼ା କାଚିଛେ ବେଲେ କିନି ଜାଗା ବିଲକୁଲ ନାଇଁ ହେବାନ। ଫେର୍ ବି ଦୁଇଟା ତିନିଟା ତାର୍ ଟନା ହେଇଛେ, ସେନୁ ଏକା ଶୁଖାସୁଁ। ଆଉ ଉପରକେ କିନି ଶୁଖେଇ ଯାଇ ନାଇଁ ହୁଏ, ଉପରେ କିଛି ବି ଏଇଟା ନାଇଁ କରି, ଆଉ ଉପରକେ ମତେ ଏନ୍ତେ ଇଚ୍ଛା ନାଇଁ ଲାଗେ। ଦିଦି ଇହାଦେ ନାଇନ କିନି ବେଲେ ହେଥିର୍ ଲାଗି ମତେ ବିଲକୁଲ ବି ଉପରେ ଚଘବାର୍ ଲାଗି ବିଲକୁଲ ଇଚ୍ଛା ନାଇଁ ଲାଗେ। ନହେଲେ ଉପରେ ଯାଇକିରି ଶୁଖେଇଲେ ବହୁତଟେ ପୁରା କପଡ଼ା ଲତା ଧରସି। ଆଉ ଶୁଖେଇ ବି ସେନୁ କେତନି ତାର୍ ବି କରାହେଇଛେ, ବେଲେ ଶୁଖାଲେ ବି ହେସି ଯେ କିନି ମୁଇଁ ନାଇଁ ଯିବା। ଦିଦି ଇହାଦେ ତାକର୍ ଗାଁକେ ଯାଇଛନ୍ ବଲାଙ୍ଗୀର, ତାକର୍ ରିଟାୟାର ହେଲାନ କିନି ବେଲେ ସେମାନେ ପଲାବେ। ତ ଆପଣମାନେ ଭାବୁଥିବେ ଦିଦି ବେଲେ କିଏ ଗୁଟେ ବୋଲୁଥିବେ, ତ ସେମାନେ ଆମର୍ ଘରେ ଭଡ଼ା ରହେସନ୍। ତ ବଲାଙ୍ଗୀରର ଆନ୍, ତାକର୍ ବି ଇଟା ହେଲାନ ରିଟାୟାର, ତ ସେମାନେ ବି ଏତକର୍ ପଲାବେ। ସେମାନେ ପଲାଲେ ତେହେରୁ ଉପର କ୍ୱାର୍ଟର ଆମେ ବନେଇକରି ଆମେ ବି ସେନୁ ରହେମୁ, କାହିଁନା ଆମର୍ କ୍ୱାର୍ଟର ନୁ ଆମକୁ ବି ଆଉ ଜାଗା ନାଇଁ ହେବାର୍। ତ ଏଇଟା ଦେଖୁନ୍, ମୋର୍ ସବୁ ଛୁଆମାନଙ୍କର ଡ୍ରେସ୍ ବି କାଚିଥିଲି ବହୁତଟେ, ବେଲେ ସବୁ କାଚିଥିଲି ବେଲେ ଶୁଖେଇ ଶୁଖା ନଉଛେଁ। ଆଉ କିନି ମୁଇଁ ଯେନ୍ ଇ ନାଇଟିଟା ପିନ୍ଧିଛେଁ ନିକେ, ହେଟା ଗୁଟେ ଯେନ୍ ଦେଖେଇଥିଲି କାଲିକା, ତ ଆଜିକା ହେ ନାଇଟି ଏଇଟା ଯେନ୍ଟା ମୁଇଁ ପିନ୍ଧିଛେଁ, ଏଇଟା ଏକା ମୁଇଁ ଫେର୍ ଗୁଟେ ଆନିଥିଲି, ଦୁଇଟା ନାଇଟି। ତ ମୋର୍ ମା ଘିନି ନେଇଥିଲା। ଏଇଟା ଦେଖୁନ୍, କପଡ଼ା ତ ସବୁ ଶୁଖେଇ ସାରିଲିନ, ଆଉ କିନି ଇହାଦେ ଫେର୍ ଏନ୍ତା ବଢ଼ିଆ ଥଣ୍ଡା ପୁରା ପବନ ଦଉଛେ, ଗଛର ପତର ବି ଦେଖୁନ୍ ପୁରା ହଲୁଛେ, ବଢ଼ିଆ ଲାଗୁଥିଲା। ତ ଏନ୍ତା ପବନ ସକାଲୁ ଏନ୍ତା ଅଛେ, ଭଲ୍ ଲାଗୁଛେ, ଏନ୍ତା ସବୁଦିନ ଲାଗତା କିନି ବେଲ୍ ଲାଗୁଛେ। ବାକି କେନ ଲାଗୁଛେ ନା ଲାଗବାର୍, ଖରା କେତନି କେତନି ହଉଛେ ପୁରା। ଯେନ୍ ଗାଁକେ ଦେଖବ ଇହାଦେ ଖରାର୍ ଲାଗି ପୁରା ସଭେ ଆଉ ଗୁଟେ ଗୁଟେ ଘର୍ ନୁ ଯେନ୍ ଆମର୍ ଘରର ପାଖେ ରହେସନ୍ ବୋଲନ୍, ତ ମୁଇଁ ଏନ୍ତେ ବି ନାଇଁ ଜାନି, ନାଁ ମାନେ ନାଇଁ ଧରବାର୍ କଥା, ତ ଖରାପ ବି ଭାବବେ, ତ ଭିଡ଼ିଓରେ ନାଇଁ ବି କହେବାର୍ କଥା, ଲେକିନ୍ ମୁଇଁ କହୁଛେଁ, ତାକର୍ ଘର୍ ମାନଙ୍କୁ ଯେନ୍ ଅଧା ଲୋକର୍ ଫେନ୍ ନାଇନ, ଖପର୍ ଘର୍ ମାନେ ଅଛେ, କେନ୍ତା ରହୁଥିବେ ମତେ ଭାରି ଲାଗ୍ସି। ତ ମତେ କେତନି ଟିକେ ସେନ୍ତା ଖରାପ ଲାଗ୍ସି ଯେ କାଁ କରବ। ତ ବିଚରେ କେତେ ଗୁଲଗୁଲାନ ରହୁଛନ୍, ଆମେ ପଙ୍ଖା ତଲେ ରହିକିରି ବି ଆମକୁ ଏନ୍ତା ଲାଗୁଛେ ବେଲେ ସେମାନଙ୍କର ଘରେ ପୁରା କିଛି ନାଇନ, କେନ୍ତା ରହୁଥିବେ ବେଲେ ଲାଗୁଛେ। ଇହାଦେ ଯେନ୍ ଖରା ହେଲାନ ଯେ ନା କହନ ପୁରା, ଆଉ କେତେ ଦିନ ଏନ୍ତା ଖରା କରବା ଯେ, ବହୁତଟେ ଖରା ସତା ହଉଛେ। ତ ଏଇଟା ଦେଖୁନ୍, ମୋର୍ କପଡ଼ା ଲତା ସବୁ ଶୁଖା ସରିଗଲା। ତ ଦେଖୁନ୍ କେତେ ସାରା କପଡ଼ା ଲତା। ତ ଆଜି ନାସ୍ତାରେ ବନା ହେଇଥିଲା ଚକେଲ। ତ ଚାଲୁନ୍, ଚକେଲ ବନା ହେଇଥିଲା। ଆଉ ହେନ୍ତେ ବି କିଛି ସବୁବେଲେ ତେଲିଆଟା କେତେ ଖାଏବ, ତ ହେଥିରେ ଚକେଲ ବନା ହେଇଥିଲା। ଇଆଡ଼େ ଦେଖୁନ୍, ଚାଉଲ୍ ଲଗା ହେଇଥିଲାନ, ତ ଆମର୍ ସାନ୍‌ଟା କିନି ସେ ଲଗେଇ ଲୁଗା ନେଇଥିଲାନ। ଏଇଟା ଦେଖୁନ୍, ଆମେ ପୂଜା ପୂଜି ସବୁ କରି ସାରିଥିଲୁନ ବୋଲନ୍, ତ ଦୀପ ଖାଲି ଜଲୁଛେ। ତେନ ମୁଇଁ ମୁଡ଼ିଆ ମାରି ଯାଇଥିଲି, କାଁ ହେଲା ଯେ ଆମର୍ ସାନ୍‌ଟା ସେ ପୂଜା କରି ସାରିଥିଲାନ ବେଲେ ଖାଲି ଜଷ୍ଟ ମୁଡ଼ିଆ ମାରସି। ଆଉ ମୁଇଁ ଜଣେ ପୂଜା କରି ସାରିଥିଲେ ଡବଲ୍ ପୂଜା ମୁଇଁ ନାଇଁ କରେ, ଖାଲି ଜଷ୍ଟ ମୁଡ଼ିଆ ମାରିକରି ପଲାସି। ତ ଆମର୍ ଦୁର୍ଗା ମା ଆଉ ମଙ୍ଗଳା ମା। କୁଲର୍ ଚଲା ହେଇଛେ କିନି, ହେଥିର୍ ଲାଗି ରିଏଲ୍ ଭଏସ୍ ଯେନ୍ ଦେଲେ ବି କିଛି ଭଲସେ ନାଇଁ ଶୁଭବା, ସବୁ ଭଏସ୍ ଓଭର୍ ଦେବାର୍‌କେ ପଡୁଛେ। ତ ମୁଇଁ ଏଇଟା ମୁଇଁ କହୁଥିଲି କିନି ଚକେଲ ଆମେ ନାଇଁ ଖାଏବା, ମୁଢ଼ି ଭାଜିକରି ଚାହା, ଲାଲି ଚାହା ନୁ ଏଇଟା ଆମେ ଖାଉଛୁଁ ତିନି ମା ପୁଅ ବୋଲି କହୁଥିଲେ। ଆର ବନ୍ନ ହେନ୍ତେ ବି ଚକେଲକେ ପସନ୍ଦ ନାଇଁ କରନ୍ ବେଲେ କି ସେମାନେ ନାଇଁ ଖାଇଲେ ବେଲେ ତ ମୁଢ଼ିକେ ଜହ ପସନ୍ଦ କରସନ୍। ତ ମୁଇଁ ବି ତାକର୍ ଲାଗି ମୁଢ଼ି ଭାଜିଲି ବେଲେ ମୋର୍ ଲାଗି ବି ଟିକେ ଚାହା ନୁ ବୁତରେଇକରି ମୁଇଁ ଏଇଟା ଖାଉଥିଲି। ତ ଇହାଦେ ଗରମ ଲାଗି କିନି ଫ୍ୟାନ୍ ଯଦି ବନ୍ଦ କରବ ରହି ନାଇଁ ହେବା। ତ ଦେଖୁନ୍, ଫେର୍ ସବୁ ଖାନା ପିନା ଆମର୍ ସରିଗଲା, ନାସ୍ତା ପତର ଯେନ୍ଟା କଲୁଁ ଆମେ ବୋଲୁନ୍। ତ ନାସ୍ତା ବେଲେ କାଣା କି ମୁଢ଼ି ଆଉ ଚାହା ତ ସରିଗଲା ବେଲେ ତେହେରୁ ଏଇଟା ଦେଖୁନ୍, ଖୁରି କିନାକେ ମାଜି ମୁଜା ନେଲେ ନିକେ କାମଟେ ଉତରି ଆସି ଆଉ ମାନେ ତାର ସଫା କରିନେଲେ ନିକେ ବଢ଼ିଆ ଲାଗ୍ସି। ତ ମୁଇଁ ଆଜିକା ମୋର୍ ବେଡରୁମ୍ ସଫା କରମି ବୋଲି ଭାବୁଛେଁ। ତ ଘର ଦୁଆର ଟିକେ ପୁଛାପୁଛି କରମି। ତ ଏଲା ଦିନୁ ତ ମୁଇଁ ନୁହେଁ ପୁଛାପୁଛି କରେ। ତ ଟିକେ ବାହାରଟା ନିକେ ଛୁଆମାନେ ସବୁବେଲେ ଖାନା ପିନା କରୁଥିସନ୍ ବେଲେ ହେଥିର୍ ଲାଗି ମଇଲା ହେଇଯାଏସି। ତ ହେଥିର୍ ଲାଗି ମୁଇଁ ଭାବୁଛେଁ କି ଆଜିକା ସଫା କରିନେମି ବୋଲି। ଆଉ ରନ୍ଧା ବଢ଼ା ନିକେ ଆମର୍ ସାନ୍‌ଟା ସେ କରୁଛେ ବେଲେ ଇହାଦେ ମୁଇଁ ଆଉ କାଁ କରମି? ତ ଘର୍ ଟିକେ ପୁଛା ମାରମି। ଆଉ ଏଇଟା ଦେଖୁନ୍, ବାସନ ଯେତେ ଥିଲା ନିକେ ମାଜି ମୁଜା ନେମି। ଚାହା ପିଲାଟା ବି ଟିକେ ମାଜି ନେଲେ ବଢ଼ିଆ ହେସି, ତ ହେଥିଲାଗି ମୁଇଁ ମାଜି ମୁଜା ନେମି। ଆଉ ଏଟାକେ ସବୁ ଥୁଇ ନେମା, ବାକି ସବୁ ତ କାମ ସରି ଯାଇଥିଲା ନା। ଆମରଟା ବଢ଼େଇ ପୁରୁ ରନ୍ଧା ବଢ଼ା ଚାଲସି, ତ ସକାଲୁ ଆମେ ହେନ୍ତେ ବି କିନି ବଢ଼େଇ ପୁରୁ ଉଠିକରି ତାର୍ ମାନେ ନାସ୍ତା ପତର ତ ବନାସି, ଆମର୍ ସାନଟା ସେ ବନଉଛେ ଇହାଦେ। ମୁଇଁ ଛୁଟି ହେଇଛେ, ମୋର୍ ବି ଛୁଟି କରିନେଇଛେ। ତ ମତେ କେନ୍ତା ନାସ୍ତା ବନାଲେ ସକାଲୁ ତେଲିଆଟା ଯଦି ବନାମି ବେଲେ କିନି ମୋର୍ ପେଟ୍ ପୁରା ବହୁତଟେ ଘାଣ୍ଟସି। ତ ଇହାଦେ ନାଇଁ କରବା ବନ, ତ ଛୁଆମାନେ ସ୍କୁଲ ଗଲା ପାଖାପାଖି ତାପରେ ନାସ୍ତା ବନାମି। ମୁଇଁ ରନ୍ଧା ବଢ଼ା କଲା ଜଲ୍ଦି କାମ ସରି ଯାସି, ତ ଦୁଇ ଜଣ ମିଶିକି ସବୁ କାମଟା କରି ପକାସୁଁ। ତ ଦେଖୁନ୍, ଇହାଦେ ସବୁ ଥୁଇ ଥୁଆ ନେମା, ଆଉ ତେହେରୁ ଫେର୍ କାଣା କରମି ଆପଣମାନଙ୍କର ସାଙ୍ଗେ ବତାମି ଆଉ କହେମି ବି। ଭିଡ଼ିଓରେ ଆପଣମାନେ ଜୁଡ଼ି ଥାଉନ୍। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ବି ସେୟାର କରିନେବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ମୋର୍ ପହେଲା କାମ୍ ଯେନ୍ଟା କି ମୋର୍ ବେଡରୁମ୍ ସଫା କରବାର୍ ଅଛେ। ତ ଦେଖୁନ୍, ସବୁ ଶୁଇ ଶୁଆ କରି ତ ଉଠି ସାରିଥିଲେ ନ, ଏଟା ମୁଇଁ ପହେଲା ବେଡସିଟ୍କେ ତାର୍ ମାନେ ଝାରି ଝୁରା ନେମି। ତ ଶୁଇକିରି ଉଠିଥିଲେ ଝାରି ଝୁରା ଟିକେ ନେଲେ ବଢ଼ିଆ ହେସି କିନି। ବେଲେ ଝାରି ଝୁରା ନେମି ଆଉ ତେହେରୁ ଘର୍ ଟିକେ ବନ୍ଧା ବନ୍ଧି କରିକି ତେହେରୁ ଘର୍ ପୁଛା ମାରମି। ତ ଆମର୍ ସେ ସାନଟା ରନ୍ଧା ବଢ଼ା ସେ କରୁଛେ। ଆଉ ସବୁଦିନ ତ ଘରର୍ ଯେନ୍ ଡେଲି କାମଟା ଏକା ଇଟା ଏକା ଥିସି। ତ ମୋର୍ ସେ ର୍ୟାକ୍ ନିକେ ପଛାଡ଼ଟା ହେଟା ବି ଦିନେ ସଫା କରମି, ବହୁତ ମଇଲା ହେଲାନ, ସଫା ସୁଫି କରମି। ତ ଇ ବେଡସିଟ୍ଟା ନିକେ କଲର୍ ଫେଡ୍ ଟିକେ ଦିଶୁଛେ କିନି, ବେଲେ ଲାଇଟ୍ ଦେଇନେବ ବେଲେ ଏନ୍ତା ହଉଛେ, ବାକି ବେଲେ କିନି ହେତ୍କି ଫେଡ୍ ବି ନା ଦିଶବା, ବଢ଼ିଆ କଲର୍ ଅଛେ ତାର୍। ବାକି କିନି ଏନ୍ତା ଲାଇଟ୍ ଦେଲେ କେନ୍ତା ଯେ ବେଡସିଟ୍ଟା ବହୁତ ଗ୍ଲୋ ସିନା ବେଲେ ସେନ୍ତା ସାଇନିଂ ମାରଲା ବାଗି ସିନା ହେତା, ବାକି କେନ୍ତା ଯେ କିନି ପୁରା ସେ ଅନ୍ଧେରିଆ ବାଗିର୍ ଲାଗ୍ସି ଭିତରେ ଏନ୍ତା ଭିଡ଼ିଓ ବନାଲା ହେଲା। ଲେକିନ୍ ବାହାରେ ବହୁତ ପୁରା କ୍ଲିନ୍ ଫଟୋ ମାନେ ସବୁ ଆଏସି। ତ ଦେଖୁନ୍, ଏଇଟା ସବୁ ସଫାସୁଫି କରିନେମି ଆଉ କିନି, ତେହେରୁ ଘର୍ ପୁଛା ମାରମି। ତ ପାଏନ୍ ସର୍ଫରେ ଦେଇକିରି ନିକେ ସେନୁ ଗୁଲିକିରି ଆନମି ବୋଲୁଥିଲି, ପହଲା ଦେଖିଲି ବେଲେ ବେଡସିଟ୍ଟା ଚେଞ୍ଜ କରି, ଏଇଟା ସଫା କରମି ଗା ବଇନି, ଆଉ ବେଡସିଟ୍କେ ଏଇଟା କରିନେମି। ଆଉ ତେହେରୁ ଯାଇକିରି ବାକି କାମ୍ କର୍ମା। ତ ପହଲାରୁ ମା ଘରନୁ ଯଦି ଆଇଥିବ ବେଲେ ଦୁଇ ଦିନ ବଢ଼ା କଥା ଲାଗ୍ସି କାମ୍ କରବାର୍ ଲାଗି କେନ୍ତା ଯେ। ତ ଦେଖୁନ୍, ଘରକେ ଇହାଦେ ମୁଇଁ ବନ୍ଧେଇ ବୁନ୍ଧା ନେମି। ତ ସବୁ ଥରକେ ଖଣ୍ଡେ ବଢ଼ିଆ ହେସି, ଆଉ ବୋତଲ ମାନେ ବି ସବୁ ମେଲା ହେଲାନ, ତ ବୋତଲରେ ନେଇକିରି ନିକେ ପାଏନ୍ ଭରି ନେମି ଆଉ ଫ୍ରିଜରେ ରଖିନେମି। ତ ଫାଲେ ଦେଖୁନ୍, ମୋର୍ ଗୋଡ଼ ପୁଛାର କାଟି ନେଇଛେ ମୁଇଁ। ତ ହେଟା କେନ୍ତା ଗୁଟେ ହେଲା ଯେ କିନି ଏନ୍ତା ଗୋଡ଼େ ଧରେ ହେଲା ବେଲେ ମିତ୍ରେ କହେସି ଯେ କିନି କାଟି ନେଇଛେ। ତ ନୂଆଟେ ଗୁଟେ ଗୋଡ଼ ପୁଛା ମଗାମି, ମଗାମି ନାଇଁ ହେଲେ ତାର୍ ବାପା ଘିନେ ବଲମି, ସେ ଆନି ବି ନେବେ, ଗାଁରେ ବି ମିଲସି। ଆର୍ ଦେଖୁନ୍, ସେ କ୍ରିକେଟ୍ ବ୍ୟାଟ୍ ଧରଲା ଆଉ ସେ ଖେଲି ବାହାରଲାନ। ତ ଏଟା ମୁଇଁ ଷ୍ଟାଣ୍ଡ ଲଗେଇକରି ଭିଡ଼ିଓ ଟିକେ ଟିକେ କରୁଥିଲି। ବାବୁ କହେଲା କି ନା କରିନ ବେଲେ ହେଥିଲାଗି ମୁଇଁ କେତେ ସମକୁ ମନ ଧରୁଥିବ ଭିଡ଼ିଓ ଟିକେ କରମି ବୋଲି। ତ ଏତେ ନିଜେ ନିଜରଟା ନିଜର କାମ ନିଜେ କଲେ ଭଲ୍ ହେସି, ନିଜର ମେହନତ ନିଜେ ଏକା କରି କରି ଯେନ୍ ଦୁଇ ପଇସା କମାଲେ ପାଲକର୍ ଭଲ୍ ହେବା ଲାଗ୍ସି। ତ ସମକୁ କେତେ ମନ ଧରୁଥିବ, ଏଇଟା କରିନେ ସେଟା କରିନେ, ମୁଇଁ ହେଥିରେ କାହାକେ କିଛି ନାଇଁ କହେ, ଯେନ୍ଟା ଜାନସି ସେଟା କରସି। ଆଉ ବାକି ଯେନ୍ଟା ୟୁଟ୍ୟୁବ୍ ବାବଦରେ ଭଲ୍ କରି ମୁଇଁ କିଛି ନାଇଁ ଜାନେ ବେଲେ କିନି, ବେଲେ ମୋବାଇଲରେ ଦେଖ୍ସି ଯେନ୍ ଯେନ୍ଟା ଟେକ୍ ଚ୍ୟାନେଲ୍ ମାନଙ୍କୁ ଦେଖି ଦେଖି କରସି। ବାକି ଆହୁରି ଯେନ୍ଟା ଜାନବାର୍ ଥିସି, ଜାନି ନାଇଁ ପାରଲେ ନିକେ ଦାଦା ମାନଙ୍କର୍ ନିକେ ଫୋନ୍ କଲେ ସେମାନେ ବତେଇ ବୁତା ନେସନ୍ ବୋଲନ୍। ତ ହେନ୍ତା କିହେ ନାଇଁ ବତେଇ ନିଅନ୍ ବୋଲି କଥା ନାଇନ, ସଭେ ସବୁ ଜିନିଷ୍ ଯେନ୍ ଯେନ୍ଟା ଜାନିଛନ୍ ବତେଇ ନେସନ୍। ବାକି ଲୋକକୁ ଟିକେ ଡର୍ ଲାଗ୍ସି ବୋଲନ୍ ତ, କାଁ ବୋଲିବେ ଫୋନ୍ କଲେ ଏକା ବାଗିର୍ ଲାଗ୍ସି। ତ ଏଟା ଦେଖୁନ୍, ବୋତଲ ମାନଙ୍କୁ ପାଏନ୍ ପୁନା ଭରି ନେମା, ଏଟା ଫ୍ରିଜରେ ପକେଇ ନେଇଥିମା, ଆରାମସେ ଆଇଲେ ପତେଇ ଦେଇ ପିଇବେ ଥଣ୍ଡା ଥଣ୍ଡା ପାଏନ୍ କୁଲ୍ କୁଲ୍। ତ ଏଟା ବୋତଲ ମାନଙ୍କୁ ଭରି ନେମି ସଫା, ଆଉ ଭରି ନେଇଥିଲେ କିନି ଫୁରସତ୍ ଯେନ୍ କାମ୍ କିନି ଥରେନୁ ସବୁ ଫଟାଫଟ କଲେ ଭଲ୍ ଲାଗ୍ସି, ଆଉ ଗରମ ଦିନ ବେଲେ କିନି ଥର ଥର କରି କରବାର୍ ଲାଗି ଇଚ୍ଛା ନାଇଁ ଲାଗେ। କାଣା କାଣା ରାନ୍ଧିଛେ ଯେ ଆପଣମାନଙ୍କୁ ପହେଲା ମୁଇଁ ଦେଖେଇ ନଉଛେ। ତ ଏନୁ ଅଛେ ଫାର୍ଷ୍ଟ ଖଟା, ତ ଖଟା ରାନ୍ଧିଛେ, ଆଉ ଏନୁ ଅଛେ ତରକାରୀ। ବାଃ, କେତନି ଗରମ ଲାଗୁଛେ। ତ ଦେଖୁନ୍ ତରକାରୀ, ଚନା ଆଲୁ ମାଖନ କରି ତରକାରୀ ବନେଇଛେ। ତ ମୁଇଁ ନାଇଁ ରାନ୍ଧି ନା, ସେ ରାନ୍ଧୁଥିଲା, ରାନ୍ଧି ପଲାଲି ବା। ଆଉ ଏଇଟା ଅଛେ ଭାତ, ତ ଭାତ ଅଛେ, ଆଉ ଇନୁ ଅଛେ ଟିକେ ଶାଗ୍, ତାର୍ ମାନେ ଲଲତା ଶାଗ୍ ଏଇଟା ବୋଲନ୍ ତ, ଲଲତା ଶାଗ୍ ଟିକେ ଅଛେ। ତ ସବୁ ସଲାନ, ଆରବ କେ ଦେଇଛେଁ ଭାତ, ସେମାନେ ଖାଉଛନ୍। ବଢ଼ା ସରିଗଲାନ, ସେମାନେ ଦି ଜଣ ଖାଉଛନ୍ ଆରବ ବାସି। ତ ତାପରେ ଏଇଟା ଖୁରି ଗୁଟେ ଫେର୍ ଆନ୍ ବଏଲେନ, ତ ଶାଗ ମଣିଛା, ମୋର୍ ବେଡ୍ ବୁଟା ସବୁ ସଫା କରି ସାରିନ। ଆଜିକା କିଛି କାମ ନାଇଁ ଥାଇ ବୋଲେ ଜଲ୍ଦି ଜଲ୍ଦି ଫଟାଫଟ କରି ପକାଲି। ତ ଆଜିକା ଆପଣମାନଙ୍କୁ ମୁଇଁ ଗୁଟେ ଭିଡ଼ିଓଟେ ସେୟାର କରମି ବୋଲୁଥିଲି। ମତେ ବହୁତ ଲୋକ୍ କମେଣ୍ଟ କରସନ୍ କି ତମେ କେନ୍ ଗାଁର ଦିଦି ବୋଲସନ୍। ତ ମୁଇଁ ଆଉ ଗୁଟେ ଭିଡ଼ିଓରେ ଏକା ସେୟାର କରମି, ଯେନ୍ଟା କି ମୁଇଁ କେନ୍ ଗାଁ, କେନ୍ ରହେସି, ମୋର୍ ମା ଘର୍ କେନ୍ଟା, ଶାଶୁ ଘର୍ କେନ୍ଟା, ସବୁ ଆଉ ଗୁଟେ ଭିଡ଼ିଓରେ ଏକା ବତାମି। ତ ଖରା ଦେଖୁନ୍ ପୁରା ବହୁତ ହେଲାନ, ଦେଖି ବି ନାଇଁ ହେବା, ଖରା ଏତ୍କି ହେଲାନ ଯେ। ଆଉ ସାନ ବାବୁ ସେ ଉପରେ ଅଛେ। ତ ଦେଖୁନ୍ ମୋର୍ କେନ୍ତା ଖାଉଛନ୍। ଆର୍ ଖାନା ପିନା ଚାଲିଛେ, ଚିକେନ୍ ଆଉ ଖାସି ଭାତ, ତ ଭଲ୍ ଲାଗ୍ସି ନି, ତ ଖାଉଛନ୍। ବେଶୀ ପୁରା ଗରମ ଲାଗୁଛେ। ତ ଆର ବନକେ କହିଲି ଭିଡିଓ ଟିକେ କରି ପକା ତରେ ବାବୁ ବେଲି ଯେ ଦେଖୁନ୍ ଖାଇ ସାରିଲେ, ଆଉ ଖାଇ ସାରିଲା ପରେ ଏଟା ମଜାମଜି କରବାର୍ ଭିଡିଓ ଟିକେ କରିନି ତରେ ବାବୁ ବେଲି ଯେ ସେ କିନି ସ୍ଲୋ ମୋସନରେ କରିନିଛେ ବେଲେ କିନି ବହୁତ ସ୍ଲୋ ହଉଛେ। ତ ବାକି ମାନେ ଚଲା ବୁଲାରେ ସ୍ଲୋ ମୋସନର ଭିଡିଓ ବନାଲେ ବଢ଼ିଆ ଲାଗୁଛେ ମତେ ଲାଗୁଛେ। ଆର୍ ଏନ୍ତା ସୁଜ୍ ବାବୁକେ ସେ ନୂଆ ଜିନିଷଟେ କାଣା ଛୁଆମାନେ ଶିଖି ଯାଇଥିବେ କିନି, ସେଟାକେ ଏକା ୟୁଜ୍ କରୁଥିବେ ନ, ବାକି ଆଉ କାମ୍ ତାକର୍ କିଛି ନାଇନ। ତ ଦେଖୁନ୍ ଏଟା କେତେ ମଇଲା ହେଲାନ, ତ ଇହାଦେ ଟିକେ ମୁଇଁ ସବୁଆଡ଼େ ପୁଛା ମାରମି। ତ ସବୁଆଡ଼େ ଟିକେ ପୁଛା ନେଲେ କିନି ଖରା ଦିନେ ପୁରା ମସ୍ତ ଲାଗ୍ସି। ଛୁଆମାନେ ତଲେ ଉଣ୍ଡି ଉଣ୍ଡା ନଉଛନ୍ ବି କିନି, ହେଥିରେ ମଇଲା ହେଇଥିଲେ ଭଲ୍ ନାଇଁ ଲାଗେ। ଆଉ ଘର୍ ଦୁଆର୍ ମଇଲା ହେଇଥିଲେ ମତେ ବି ଟିକେ ପସନ୍ଦ ନାଇଁ ଲାଗେ। ଆଘ ଟିକେ ମୁଇଁ ହେନ୍ତା କରୁଥିଲି ବଲନ୍ ତ, ଇହାଦେ ଆଉ କିଛି ବି ହେନ୍ତା କାମ୍ ନାଇଁ କରବାର୍, କେନ୍ଟା କି ଛୁଆମାନେ କେନ୍ କେଚଡ଼ା କରିନେସନ୍, ଲେକିନ୍ ମୁଇଁ ଆଗରୁ କରୁଥିଲି, ଲେକିନ୍ ଇହାଦେ ସବୁ ଜିନିଷ୍ ସଫା ସୁତର୍ କରବାର୍ ଲାଗି ମୋର୍ ବି ହେନ୍ତା ଇଚ୍ଛା ଲାଗ୍ସି ବଲନ୍ ତ, ମୁଇଁ ଟିକେ ସଫା ସୁଫି କରସି ଯେ କାଁ କରବ କହ ତ, ବସିକରି ଏନ୍ତା କରି ନାଇଁ ହୁଏ, ବହୁତ ତକଲିଫ୍ ଏ। ଆଉ ଠିଆଡୁ ସେ ପୁଛା ନେ ମାରସନ୍ କେ, ମତେ ହେଟା କେନ୍ତା ଟିକେ ଭଲ୍ ନାଇଁ ଲାଗେ। ତ ଠିଆଡୁ ପୁଛା ମାରଲାଟା କିନି ମତେ ଜଲ୍ଦି ଟିକେ ଏନ୍ତା ମଇଲା ସାଫ୍ ନାଇଁ ହୁଏ ବଏଲା ସାର୍। ଇଟା ନିକେ ହାତେ ଯଦି ଏନ୍ତା ରେତି ରୁତା ନେବ ବେଲେ କିନି ଜଲ୍ଦି ଟିକେ ହେଇଯାଏସି। ତ ଏଟା ସବୁ ପୁଛା ପୁଛି ମାରିନେମି ଆଉ ତାରୁ ଖାଇବାର୍ କେ ଦେମି। ତ ତାର୍ ବାପା ଟ୍ରାକ୍ଟର ନେଇଥିଲେ ଆମର ଆଜିକା, ତ ଡ୍ରାଇଭର ତ ରଖା ହେଲାନ, ଭଞ୍ଜା ଚଲାସନ୍ ଗାଡ଼ି। ତ ସେମାନେ ଖାନା ପିନା ଇହାଦେ ଆମର୍ ଘରନୁ 3-4 ମାସ୍ କରବେ ବୋଲନ୍ ତ, ତ ଇ ଲୋକର୍ କାମ୍ କରବେ ଆଉ ଖାନା ପିନା ନାଇଁ ଦେଲେ ହେବା କେଁ? ତ ତାହାକୁ ଖାନା ପିନା ଦେମି। ତ ତାର୍ ବାପା ଆସିଛନ୍, ସେ ଗାଧୁଛନ୍, ଆରା ବନ ଟିକେ ଗାଧବାର୍ ଲାଗି କହେଲିନ। ସେମାନେ ଇହାଦେ ତ ଟିକେ ବାସି ଖାଇଥିଲେ, ଫେର୍ ବି ଭିଡିଓଟା ସଡନ୍ ଆପଣମାନେ ଦେଖସନ୍, ଟିକେ ଲେଟ୍ ଲେଟ୍ ଭିଡିଓ ମାନେ କହିଦେସି, ଜଏନ୍ କଲା ବେଲେ ଏନ୍ତା ଆପଣମାନଙ୍କୁ ସବୁ ଗୁଟେ ବାଇ ଲାଗୁଥିବା, ଲେକିନ୍ ଟାଇମ୍ ଟିକେ ମୁଇଁ ଏତକା ଥିସି ଆଉ ସେଟା କରୁଥିସି। ତ ଛୁଆମାନେ ବି ସେମାନେ ଗାଧି ଗଲେନ, ତ ଆସଲେ ସେମାନେ ଗାଧି କରି ତାରୁ ଖାନା ପିନା ଦେମି, ସମସ୍ତେ ମିଶିକରି ଖାଏବେ। ତ ମୁଇଁ ବି ଆଜିକା ବାହାରେ ଖାଇମି, ଏଟା 2 ଦିନ ହେଲାନ ବାହାରେ ଖାଉଛନ୍। ଦେଖୁନ୍, ସମଗ୍ର ରେଡି କଲିନ ଥାଲି, ତ ଆର ବନରଟା ଦୁଇଟା ଥାଲି ଆଉ ଆମ୍। ତ ଏହା ଦେମା ଖାଇବାର୍ କେ। ତ ସଭେ ଦେଖୁନ୍ କେନ୍ତା ଗୁନ୍ଦଲୁଛୁଁ ଯେ। ତ ସେ ସାନ ବାବୁ ହେନ୍ତା କରସି ବେଲେ ଦେଖୁନ୍ ସେ ମଝି କେନ୍ତା ମସ୍ତ ଖାଉଛେ, ସେ ଖଟା ଆଉ ଭାତ ଖାଲି ଖାଇମି ବୋଲସି। ତ ତରକାରୀ, ଖଟା ଆଉ ଶାଗ ରନ୍ଧା ହେଇଥିଲା। ତ ଏଟା ଦେଖୁନ୍ ଭଞ୍ଜା ଖାଉଛନ୍, ଆମର୍ ଗାଡ଼ି ଯେନ୍ ଚଲାସନ୍। ତ ତାର୍ ବାପା ଖାଉଛନ୍ ପଖାଲ ଭାତ। ଏଟା ଦେଖୁନ୍ ମୋରଟା ବି ଆସିଗଲାନ ଖାନା। ତ ଆମ୍ ଟିକେ ପହଲା ଖାଇ ଦେଖଲି, ଯେନ୍ ଖଟା ଯେନ୍ କହୁନ୍ ପୁରା ଟୁଣଟୁଣାନ ବି କେନ୍ତା ହେଇଗଲା। ତ ହେନ୍ତା ହେସି ଦିନେ ଦିନେ ଆମ୍ ଖାଇବାର୍ ଲାଗି ଯେନ୍ ଇଚ୍ଛା କରବ କିନି ହେନ୍ତା ସେ। ଆଉ ମୁଇଁ ଭାତ କିନି ଖରା ଦିନ ଲାଗି ବିଲକୁଲ ବି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ବା। ଦେଖୁନ୍ ମୋର୍ ହେୟାର ଷ୍ଟାଇଲ୍ଟେ ତ କେନ୍ତା ଦିଶୁଛେ କହେବେ ତ, ମତେ ଜଣେ କରିନେଇଥିଲେ। ତ ମୁଇଁ ତ ନାଇଁ ଜାନେ, ବାକି ଆଇଥିଲେ ଘରକେ ବେଲା କରେ ବେଲିଥିଲି, ବଢ଼ିଆ କରିନେଇଥିଲେ, ମତେ ଭଲ୍ ଲାଗଲା, ଦୁଇ ପହରା କରି ହିଁ ନେଇଛେ। ତ ଯେତେବେଳେ ଯିଏ ଆସିକିନି ଯେନ୍ଟା ମୋର୍ ସେ ଜାନିଥିବା ସେ ତାକୁ କରେ ବଲସି, ମତେ ଭଲ୍ ଲାଗ୍ସି। ତ ଫ୍ରେଣ୍ଡ, ଏତ୍କି ଥିଲା ବ୍ଲଗ୍ଟା। ବ୍ଲଗ୍ଟା ଆପଣଙ୍କୁ କେନ୍ତା ଲାଗଲା ଆଜିରଟା କମେଣ୍ଟରେ କହେବେ, ଆଉ ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ଟା ଏଣ୍ଡ କର୍ମା, ଦେଖା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.